ଫ୍ରେଣ୍ଡ, ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି ବଗି ବହୁତ ସାରା ୱେଲକମ୍। ଆଉ ଇଟା ଦେଖୁଥିବେ, ଆମେ ମାନେ ଯାଉଛୁଁ, ବାପା, ଅପା, ମୁଇଁ ଆର୍ ଆଜ୍ଞା କରି ସଜବଜ ହେଇକରି ଯାଉଛୁଁ ନାନୀ ଘରକେ ବିହାଘର ମଙ୍ଗଲା ଭାର୍ ନେଇକରି। ଆକ୍ଚୁଆଲି ଇଟା ତ ମଙ୍ଗଳବାର ଦିନ ତାଙ୍କର ବଜା ବସା ଅଛେ, ଆର୍ ବୁଧବାର ଦିନ ଫୁଲ୍ ବିହା, ଗୁରୁବାର ଦିନ ବୋଲେ 29 ତାରିଖ ଭୁଜି ଅଛେ। ବାକି ଆମେ ମାମୁଁ ଘର ବୋଲିକରି ସୋମବାର ଦିନ ଠାରୁ ଇଟା ଯାଉଛୁଁ, ଆଉ ସେନ ସବୁ ସାମାନ ରଖିଦେମୁ। କେହି ନି ଯିବାର୍ ତାଲି, ବାକି ଆମେ ଏକଲା ଏଇଟା ଆଗେ ଫାଷ୍ଟ କରି ଯାଉଛୁଁ। ଆରେ ଗୁଟେ ଦିନ ଏକା ନେଇକେ ମାଉସୀ ଘରର୍ ବିହା, ତାପରେ ମାମୁଁ ଘରର୍ ବିହା ଅଛେ, ହେଲେ ସେ ଗୁଟେ ଦିନ ଏକା ସବୁ ଆମର ଆଟେଣ୍ଡ କରବାର୍ ଅଛେ। ତ ଛୁଆମାନେ ଏଇଟା ତ ସବୁ ତ ସ୍କୁଲ ଯାଇଛନ୍, ବା ଆମେ ତିନ୍ ଜଣ ଏଇଟା ଯାଉଛୁଁ। ଆର୍ ଆମର୍ ଆଙ୍କି ବି ଯାଇଛେ ମାମୁଁ ଘରକେ ବାହାଘର, ସେଥିର୍ଲାଗି ବୋଲିକରି ଆମେ ଏତେ ଯାଉଛୁଁ। ଆଜି ତେଇଁ ତେଇଁ ଅଛନ୍। ଏଇଟା ନାନୀ ଦେଖୁନ୍, ଫାଷ୍ଟ ବାପାକେ ଗୋଡ଼ ଧୋଇଛନ୍। ଆଉ ଏ ଟାଇମ୍ରେ ତ ମତେ ବହୁତ ଆଖି କେନ୍ତା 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 ଗୋଟେ ଲାଗି ଯାଉଥିଲା, ମା'କେ ସୁର୍ କରିକିରି, ମା କେତେ ଖୁସି ହେଇକିରି ଭଞ୍ଜା ବାହାଘର ହଉଛେ ବୋଲିକିରି କେତେ ଆଗରୁ ଆସିକିରି ସଜବଜ ହେଇକରି। ଆଉ ଏଇଟା ଆମେ ଏନିକେ ପହଞ୍ଚି ଆସିଲୁ, ପହଞ୍ଚିକି ଗଲୁ କି ନିକେ ଘଣ୍ଟେ ବାଗି ରହିଲୁ, ଆରୁ ତାପରେ ଏକାଥରା ପଲାଲୁ। ଏଇ ଟାଇମ୍ରେ ଏଇଟା ଆମର ଯେତେ ଦେବାର୍ କଥା ବୋଲୁ ତ ବିହାଘରକେ ଯାହା ଧାନ୍ ଚଉଲ୍ ଦେବାର୍ କଥା ସବୁ ଅଣା ହେଇଛେ, ଛିଲି ଫିଲି। ଆଉ ଇନ ଟିକେ ଆମେ ଯେନ୍ଟା ଆଗେ ଧରିକରି ଆସବାର୍ କଥା ସେତେବେଳେ ଜାନବାର୍ ନାଇଁ, ବାକି ବାପା ପରେ ଆମକୁ କହେଲେ, ଆମେ ତ କହିଥିଲେ ତ ହେଲା ଜାନତୁ, ନାନୀ ବି କହେଲେ, ମା ହେଇଥିଲେ ସବୁ ଜାନସନ୍। ତ ଇନ ରିଙ୍କି ଇଟା ଟିଫିନ୍ ମାନେ ସବୁ ବଢ଼ା ବଢ଼ି କଲେ, ଖାଏଲୁ। ତାର ମାଉସୀ ଘରକେ ବାହାଘର ଗଲୁ। ଭିଡ଼ିଓକେ ଦେଖୁନ୍, ବୋଇଲେ ମାଉସୀ ଘର ବାହାଘର ତ ବିଲକୁଲ ଭିଡ଼ିଓ ନି କରି, ବାକି କୁଲୁପଡ଼ା ଯେନ୍ ମାମୁଁ ଘରକେ ଗଲି ସେନ ଭିଡ଼ିଓ ଟିକେ ଟିକେ ଅଛି, ବାକି ବହୁତ ଭଲ୍ ଲାଗଲା ଆଶା କରୁଛେଁ। ଦେଖୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ନି ଭୁଲବେ। ଇଟା ସିଧା 3 ବଜେ ଦେଖୁନ୍, ହେନୁ ଆସ୍ଲି ମୁଇଁ ମାଉସୀ ଘରନୁ ଆର୍ ମେହେନ୍ଦି ଲଗେଇ ହେଲି। ମେହେନ୍ଦି ସମସ୍ତେ ଲଗେଇ ସାରିଥିଲେ, ମୁଇଁ ଖାଲି ବାକି ଥିଲା। ମୋ ନନ୍ଦକୁ ଡାକଲି, ମେହେନ୍ଦି ଲଗେଇଦେଲୁ ପିଲି ଆର୍ ମୁଇଁ। ଆର୍ ନାନୀ ସାଙ୍ଗେ ଇଟା ଫେରି ଘେନିକେ 4 ବଜେ ଆଡ଼େ ଇଟା କେସିଙ୍ଗା ବାହାରୁଛୁଁ କୁଲୁପଡ଼ା। କେକ୍ ବି ଖାଲି ପିଲି ଯାଉଛେ ଆମର୍ ସାଙ୍ଗେ, ଚିଲୁ ଏକଲା ଲୋକ୍ ଗୁଟେ ଲୋକ୍ ଘରେ ଥିଲା। ଆଉ ଇଟା ଦେଖୁନ୍, କାକା, ଆଜ୍ଞା ଆରୁ ମୁଇଁ ଯାଉଛେଁ। ଏନ୍ତା ନି କି ମାମୁଁ ଘରକେ ଗଲେ ବି ସବୁ ଯେନ୍ ଅଛନ୍ ସେ, ମାଉସୀ ଘରକେ ଗଲେ ବି ଯେ ଗୁଟେ ଯେତେ ମାଉସୀ ମାନେ ଅଛନ୍, ମାଇଁ ମାନେ, ନନ୍ଦ ଦେଢ଼ ଶାଶ୍ ମାନେ, ମାଉସୀର୍ ଝିଅ ମାନେ ସମସ୍ତେ ସବୁ ସେ ଗୁଟେ ଜାଗାରେ ଅଛୁ। ଭଲ୍ ଲାଗ୍ସି କି କେନେ କି ବି ଏକ୍ଲା ନି ଲାଗେ କି କିଛି ଏନ୍ତା ଖରାପ୍ ନି ଲାଗେ। ଯେନ୍କି ଗଲେ ବି ତ ଆମର୍ ପାଖେ ପାଖେ ସବୁ ରିଲେସନ୍ ଅଛନ୍। ବହୁତ ବଢ଼ିଆ ଲାଗ୍ସି। ଆଉ ଇନ ଏଇଟା ଆମର୍ ଅପରେଟର୍ ପିଲି, ସମ୍ବଲପୁରୀ ଗାନା ମାନେ ସେ ବଢ଼ିଆ ବଢ଼ିଆ ଚୁଜ୍ କରି କରି ମ୍ୟୁଜିକ୍ ଇଟା ଲଗଉଛେ। ମାମୁଁ ଘରକେ ଆସିକରି ଏଇଟା ଯେତେ ଗୋଡ଼ ଧୁଆ ଧୁଇ ଟିଫିନ୍ ଖାଇକରି ଖାଇ ଯିବାର୍, ଖାଇବାର୍ ଟାଇମ୍ ବି ହେଇଯାଇଥିଲା ନା। ଏଇଟା ସେ ମୋର୍ ନନ୍ଦ ସାନ୍ ମାମୁଁ ଶ୍ୱଶୁର ତାଙ୍କର୍ ଝିଅକେ ଗୋଟେ ମାଉସୀ ଆନୁଛନ୍ ବହ କରି କରି, ବେଲେ ଆଉ ଗୋଟେ ଆମର୍ ଦେରାନୀ ହେବେ ନନ୍ଦ ନା। ଏଇଟା ଦେଖୁନ୍, ବହୁତ ସୁନ୍ଦର ଦିଶନ୍ ସେ, ଆଉ ବହୁତ ଚୁଲବୁଲିଟା ବି। କିଛି ଭିଡ଼ିଓ ଫଟୋ ଫୁଟା ମାନେ ବି ହେଲି। ତାରପରେ ପାଖେ ନେତେ। ସାଇଡ୍କେ ନେଇଯିବ, ସାଇଡ୍କେ ନେଇଯିବ। ଇନ ବସି ଦଉନ। କେନ୍ ଆଡ଼େ ବସମା, କେନ୍ ଆଡ଼େ ଚିଲ୍ମା? ଚାଲ। ଆଙ୍କିଟା ଆର୍ ଓପାଟା ହଏ। ଦିଲୁ ଗୋଟେ ସମାନ ହେଇଛି। ସିଲି, ଟିକେ ସାଇଡ୍ ହରେ ମା, ଟିକେ ଇଆଡ଼କେ ଆ। ସେ ଆଙ୍କିକେ କେତେ କରି ଡାକୁଛେ। ଆମେ ମାନେ ମଟନ୍ ନାଇଁ ଖାଉଁ, ଆମକୁ ମଟନ୍ ନାଇଁ ଦିଅ। ନାଇଁ, ଆମେ ନାଇଁ ଖାଉଁ। ଏ ବାବୁ, ଭଞ୍ଜା, କିଏ ବି ନାଇଁ? ପିଲି, ତୁଇ ଖାଇବୁ ମଟନ୍? ମଟନ୍, ମଟନ୍। ତୁଇ ଖାଇବୁ ମା? ହଁ, ଇନ ଦେଇଦିଅ ଖାଲି ଗୁଟେ। ଆର୍ ଗୋଟେ ଇ ଛୁଆକେ, ଆର୍ ଗୋଟେ ଛୁଆକେ ଦେ। ଏଇଟା ସମସ୍ତେ ଆମର୍ ଦୁଇଟା ଗାଡ଼ିରେ ଯେନ୍ ମାନେ ଯାଇଥିଲୁ, ନାନୀ, ଅପା, ରିଙ୍କି, ବମକ ନାନୀରେ ଯାଇଥିଲୁ, ସମସ୍ତେ ଏଇଟା ପଲେଇ ଆସିଲୁ। ବାଟେ ଏଇଟା ଅଟକିଛୁ। ଏଇ ଯେତେ ଗାଡ଼ି ମାନେ ସବୁ ପଲେଇ ଯାଉଥିଲେ, ବରଯାତ୍ରୀ ପାର୍ଟି ପଲଉନ୍, ତାପରେ ବାହାରିବୁ ବୋଲୁ, ଗାଡ଼ି ତ ନାଇଁ ବାହାର କରୁଥିଲି। ସେ ବାବୁ ତ ଗଲେନ, ସେ ଗାଲ୍ ସେକେ ହଉଛନ୍। ଆଉ ଏନ୍ତା ଏଇଟା 2-3 ଦିନ ଧରିକରି ଯେତେ ଭିଡ଼ିଓ ହେବା ନିଏ, ସେ ଭଞ୍ଜାର ବିହାଟା ଭିଡ଼ିଓ ଆପଣମାନେ ଦେଖିପାରିବେ। ଆଉ ବହୁତ ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ଆଉ ଆମେ ନିକେ ଆସ୍ଲା ବେଲେ ରାତିକେ 10:30 ବାଜି ଥିଲାନ, ଚିଲୁ ଏକ୍ଲା ଲୋକ୍ ଥିଲା, ସେଥିର୍ଲାଗି ବୋଲି ଜଲ୍ଦି ଯୁଁ ଏକା ବୋଇଲି। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।